ହେଲୋ ଦୋସ୍ତ, ଗୁଡ୍ ମର୍ଣ୍ଣିଂ। ଆଜିର ଭିଡିଓ ପେଚୱାର୍କ ଶାଢ଼ୀ କେନ୍ତା କରି ଆମେ ବନେଇଛୁଁ ଯେ, ଇ ଭିଡିଓ ଥି ସେଟା ଦେଖାମି ଫାଷ୍ଟରୁ ଲାଷ୍ଟ ଯାକ୍। ସମସ୍ତେ ଦେଖବେ। ପହେଲାରୁ ଇଟା ବଡିର୍ ଲାଗି 3.5 ମିଟର କପଡ଼ା ଆଉ ଧଡ଼ିର୍ ଲାଗି ହେଟା 1.5 ମିଟର କପଡ଼ା ଆନିଛୁଁ। ଆଉ ନାନୀ ସାଙ୍ଗେ ଆମେ ଦୁଇ ଜଣ ମିଶିକରି ସିଲାସୁଁ। ସେ ବେଶୀ ସିଲାସନ୍, ମୁଇଁ ମୋର୍ ଟାଇମ୍ ମିଲଲେ ତାହାକୁ ଟିକେ ହେଲ୍ପ କରସିଁ। ଛୋଟ୍ ଦୁକାନ୍ଟେ ବି ଦେଇଛେଁ କିନି ମୁଇଁ। ବୋଇଲେ ପହେଲାରୁ ଧଡ଼ିମାନକୁ ହେଟା ଛୋଟ୍ ଛୋଟ୍ ପିସ୍ କରି କରି କାଟି କରି ଅଲଗେଇ ନେମୁ। ତେର୍ ଇଟା ସବୁ କାଟି କାଟି ସବୁ ପିସ୍ ପିସ୍ କରି ନେଲୁ ଆଗ ଧଡ଼ିମାନକୁ ଲଟକାବାର୍ ଲାଗି। ତେହେରୁ ସବୁ ପିସ୍ ମାନକୁ ହେଟା ସବୁକେ ଜଏଣ୍ଟ କରିନେମା। ଯେତ୍କି ପିସ୍ ମାନେ ଅଛେ ସବୁ ଆଗକେ ପୁରା ଯେନ୍ତା ମେଜ୍ ହେବା, ଧାଡ଼ି ଲାଇନିଂ ସବୁ, ସେ ହିସାବେ ପହେଲାରୁ ସବୁ ଧଡ଼ି ମାନକୁ ଯୁଡ଼ି ନେମା। ମୁହୁନ୍ ଲାଗି 2.5 ମିଟର କପଡ଼ା ସପ୍ଟାରଟା ଅନା ହେଇଛେ ଏଟା। ଯେତେବେଲେ ଟାଇମ୍ ମିଲସି, କାଁ କରବ, ଘରେ ଇନୁ ବସି ବସି ବୋର୍ ହେସୁଁ, ହେଥିର୍ ଲାଗି ସିଲେଇ ଶିଖିଛୁଁ ବୋଲି ସିଲାସୁଁ ବି। ଡ୍ରେସ୍, ବ୍ଲାଉଜ୍ ସବୁ ଆଗକେ। ମୋର୍ ଭିଡିଓକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ବଏଲେ ଆଗକେ ସବୁ ଏନ୍ତା ସିଲେଇର ଭିଡିଓ ମାନେ ବି ଦେଖବାର୍ କେ ପାଏବେ। ଆଉ ଭିଡିଓ ଯଦି ମୁଲୁ ଲାଷ୍ଟ ଯାକ୍ ଦେଖବେ ବେଲେ ଜଣେ ଆରାମସେ ପେଚୱାର୍କ ଶାଢ଼ୀ ନିଜେ ଘରେ ବନେଇ ପାରବେ। ଯେନ୍ ମାନେ ବି ସିଲେଇ ଶିଖିଛନ୍ ଟିକେ ଟିକେ, ଆରାମସେ ନିଜେ ଜାନବେ ସେମାନେ। ହେତ୍କି କଡ଼ା ବି ନେସି। ଯେନ୍ ମାନେ ମେସିନ୍ ଜାନୁଛନ୍, ପୁରା ସହଜ୍ ଏ। ପହେଲାରୁ ଏ ଛୋଟ୍ ପିସ୍ ମାନେ ଯେନ୍ କାଟିଥିଲୁ, ହେଟା ସବୁ ପିସ୍ ମାନକୁ ଜଏଣ୍ଟ କରିନେଲୁ। ତାର୍ ପରେ ଇଟା ସପ୍ଟାରଟା ଭଲ୍ ଦିଶସି, ବଡ଼୍ ବଡ଼୍ ଫୁଲ୍ ଥିସି ବେଲେ ହେଟା 2.5 ମିଟର୍ ଅନା ହେଇଛେ। ଆଉ ବଡିଟା ଟେରାକୋଟାର ବ୍ଲୁ କଲର୍ କମ୍ବିନେସନ୍, ଅରେଞ୍ଜ ସାଙ୍ଗେ ବ୍ଲୁ କଲର୍ର ଟେରାକୋଟା ଡିଜାଇନ୍ ଚଲୁଛେ ଇହାଦେ। ବେଲେ ଟେରାକୋଟାର ଭଲ୍ ଦିଶୁଛେ, ବ୍ଲୁ କଲର୍ ବି ଭଲ୍ ଦିଶୁଛେ। ଆପଣମାନକୁ କେନ୍ତା ଲାଗ୍ବା ଯେ, ମତେ ତ ଭଲ୍ ଲାଗଲା। ଏଟା ପହେଲାରୁ ଶାଢ଼ୀ ଯେତେ ରହେବାର୍ କଥା ରଖିନେଇ କରି, ହେଟା ସେ ମୁହୁଁ ଆଡ଼େ ଟିକେ ଦେବାର୍ ଲାଗି 25 ସେଣ୍ଟିମିଟର୍କେ କାଟି କରି ଅଲଗେଇ ନେଲୁ। ସେ ଆଡ଼କେ ଯଦି ଟିକେ ନାଇଁ ଜୁଡ଼ବ ବେଲେ, ନାଇଁ ଜୁଡ଼ଲେ ସେ ଆଡ଼େ ବି ଖାଲି ଦିଶବା। ହେଟା ଫିର୍ ଇଥିର୍ ବି ଟିକେ ବେର୍ କାଟି ନେଇ କରି ଦି ଲାଇନ୍ ଲେଖା ଧଡ଼ିଥି ଦେବାର୍ ଲାଗି ଅଲଗେଇ ନେଲୁ। ଫିର୍ କାଟି କରି ଅଲଗେଇ ନେଲୁ, ଆଉ ଛୋଟ୍ ଛୋଟ୍ ପିସ୍ କରି କରି ସେଟାକେ ବି କାଟି ନେଲୁ। ଦେଖ, ହେନ୍ତା କରି ସବୁ ଛୋଟ୍ ଛୋଟ୍ ପିସ୍ କରି କରି କାଟି ନେବ। ସବୁକେ ହେନ୍ତା ଛୋଟ୍ ଛୋଟ୍ ପିସ୍ କରି କରି ସବୁକେ ଅଲଗେଇ ନେଲେ। ତେହେରୁ ଦୁହି କପଡ଼ାକେ ମଝି, ଟେରାକୋଟାର କପଡ଼ା ଆଉ ସପ୍ଟାର କପଡ଼ାକେ ଦୁହିଟାକେ ପହେଲାରୁ ଜଏଣ୍ଟ କରିନେବ। ସବୁକେ ହେନ୍ତା କରି ଜଏଣ୍ଟ କରି ନେଇକରି ତାର୍ ଉପରେ ଧଡ଼ିମାନକୁ ଫେର୍ ସିଲେଇ ନେବେ ବେଲେ ନିଜର୍ ପସନ୍ଦ ଅନୁସାରୁ ଯିଏ ଯେନ୍ତା ଯାହାକେ ପସନ୍ଦ ଲାଗଲା ନିଜର୍ ଅନୁସାରୁ ବି ଦେଇ ହେବା। ଛୋଟ୍ ଛୋଟ୍ ପିସ୍ କରି କରି ସପ୍ଟାମାନକୁ କାଟି କରି ଠାନ୍ ଠାନ୍ ବି ଲଟକେଇ ହେବା। ଇଟା ସେ ଧଡ଼ିମାନକୁ ଯେନ୍ କାଟିଥିଲୁଁ ସେଟାକେ ତରେ ତରେ ସବୁ ମାପି କରି ସବୁ ଆଡ଼କେ ସିଲେଇ ନେଲୁଁ ଦୁହି ସାଇଡ୍। ତେହେରୁ ମୁହଁ ଆଡ଼କେ ସେ ଛୋଟ୍ ପିସ୍କେ ଏଟା ଯୁଡ଼ା ହେଇଛେ, ସେନୁ ଦେଇକରି ସବୁ ଆଡ଼କେ ଧଡ଼ି ସିଲେଇ ନେଲେ ହେଇଗଲା ଶାଢ଼ୀ ରେଡି। ଦେଖ, ଇ ଭିଡିଓ ଯଦି ପସନ୍ଦ ଲାଗବା, ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ଆଗକେ ଏନ୍ତା ଭିଡିଓ ସିଲେଇରଟା ବି ଆଉ ଦେଖବାର୍‌କେ ଚାହେଁବେ ବେଲେ କମେଣ୍ଟ କରବେ। ଯେନ୍‌ମାନକର୍ ପେଚୱାର୍କ ଶାଢ଼ୀ ବନାବାର୍ ଅଛେ, ଆମର୍ ନିକେ ଆଏବେ, ଆମେ ଶିଖେଇ ନେମୁ, ବନେଇ ନେମୁ ବି। ବାଏ।